ନୂଆ ନୂଆ ରେସିପି ବନାବାର୍‌କେ ଆଉ ସେ ସବୁକେ ଟ୍ରାଏ କରବାର୍‌କେ ମତେ ବହୁତ ଭଲ୍ ଲାଗ୍‌ସି। ଯେନ୍ତା କି ଆଜିକା ମୁଇଁ ବନେଇଥିଲି ପନିର ପାତୁରି। ଇଟା ଗୁଟେ ବେଙ୍ଗଲୀ ରେସିପି ଏ, ସମସ୍ତେ ତ ଜାନିଥିବେ। କଦେଲ ପତର୍ ବହୁତ ରେୟାର ମିଲସି ମତେ, ତ ମତେ ଇଟା ବ୍ଲିଙ୍କିଟ୍‌ରେ ଦିଖି ଯାଇଥିଲା, ତ ମୁଇଁ ମଗେଇ ଦେଇଥିଲି। ଆଉ ସେଥିରେ ଯାଣା ଯାଣା ରେସିପି ବନେଇ ହେବା, ମୁଇଁ ଇଟା ଟ୍ରାଏ କରିଛେଁ। ତ ଇଟା ବନାବାର୍ ଲାଗି ମୁଇଁ କାଁ କଲି, 1 ଚାମଚ କଲା ସୁରସୋ, 1 ଚାମଚ ହ୍ୱାଇଟ୍ ସୁରସୋ ଆଉ 3 ଚାମଚ ପୋସ୍ତକ ଦାନା, ତାର୍ ସାଙ୍ଗେ ନେଇଛେଁ କାଜୁ, ଆଉ ଏ ସବୁକେ ପାନିରେ ଟିକେ ବାଗିର୍ ବତରେଇ ଦେଇକି ଟିକେ ଟାଇମ୍ ତକ୍ ଛାଡ଼ିଦେମା। ତାପରେ ଏଇଟା ନେଇଛେଁ କେତେ ଖଣ ନଡ଼ିଆ, ତାର୍ ସାଙ୍ଗେ ଧନିଆ ପତର୍। ନଡ଼ିଆର ସାଇଡ଼୍‌ରେ ପଛାଡ଼େ ଯେନ୍ ବ୍ରାଉନ୍ କଲର୍ ପାର୍ଟ ଥିସି, ସେଟାକେ ମୁଇଁ ଅଲଗେଇ ଦେଇଛେଁ। ତାର୍ ସାଙ୍ଗେ ମିର୍ଚା ଆଉ ଯେନ୍ ସବୁ ଜିନିଷ୍ ଆମେ ବତରେଇକି ରଖିଥିଲା, ସେ ସବୁକେ ନେଇଯାଇଛେଁ। 1 ଚାମଚ ଦହି ନେଇଛେଁ ଆଉ 1 ଚାମଚ ଚିନି ବି ନେଇଛେଁ ଏଥିରେ। ତାର୍ ପରେ ଏଟାକେ ଗ୍ରାଇଣ୍ଡ କରି କରି ଗୋଟେ ଫାଇନ୍ ପେଷ୍ଟ ବନେଇଦେମା ଆଉ ମୋର୍ ମସଲା ରେଡି ହେଇଗଲା। ତାର୍ ପରେ ନେଇଛେଁ ମୁଇଁ 200 ଗ୍ରାମ ପନିର। ଇଟାକେ ଆପଣ ହାତେ ବି କ୍ରମ୍ବଲ୍ କରିପାରବେ, ୟା ତ ଗ୍ରେଟର ନେଇକି ଇଟାରେ ଆମେ କୁରିକିରି ବି ଇଟାକେ ପୁରା ଗୁଣ୍ଡ କରିପାରମା। ତାରପରେ ଏଥିରେ ଦେମା ଆମର୍ ମସଲା, ଆଉ ଇତାର୍ ସାଙ୍ଗେ ଦେମା ଟିକେ ବାଗିର୍ ନୁନ୍ ଆଉ ଟିକେ ହଲ୍‌ଦି। ସୁରସୋ ତେଲ୍ ଦେବାର୍‌କେ ମୁଇଁ ଭୁଲି ଯାଇଥିଲି, ଲାଷ୍ଟରେ ମୁଇଁ ଏଡ୍ କରିଦେଇଛେ ସେଟାକେ। ତାପରେ ଏଇ ସବୁକେ ମିକ୍ସ କରିଦେମା ଆଉ ତାକେ ସାଇଡ଼୍‌ରେ ରଖମା। ତାପରେ ମୁଇଁ ଏଇଟା ନେଇଛେ କଦେଲ ପତର୍, ଯେନ୍ଟା କି ଭଲସେ ଟିକେ ସେକି ଦେଇଛେ ନିଆଁନୁ। ଏଟାକେ ପ୍ଲେଟ୍ ରଖିକରି ପନିରର ଯେନ୍ ଆମେ ରେଡି କରିଥିଲା, ସେଟାକେ ଦେଇଦେମା। ଦେଖୁନ୍, ମୁଇଁ ଏଇଟା ସୁରସୋ ତେଲ୍ ଏଡ୍ କରୁଛେ, ଯେନ୍ଟା କି ମୁଇଁ ଆଗରୁ ଦେବାରଟା ଭୁଲି ଯାଇଥିଲି। ଆଉ ଏଟାକେ ଭଲସେ ମିକ୍ସ କଲା ପରେ ମୁଇଁ ପତରରେ ଦେଇକରି ତାର ଗୁଟେ ସେପ୍ ବନେଇଦେମି ଏଇଟା। ଇତାର ଉପରେ ମୁଇଁ ଗୁଟେ ମିର୍ଚାକେ ଦୁଇ ଫାଲ କରି କରି ଦେଇ ଦେଇଛେ। ଆଉ ପତରକେ ଏଇ ହିସାବେ ଫୋଲ୍ଡ କରିବେ, ଯେନ୍ଟା କି ଆମର ଭିତର ଜିନିଷଟା ବାହାରକେ ନା ବାହାରବା। ଆପଣ ଚାହିଁଲେ ସୂତା ବି ଗୁଡ଼େଇ ପାରବେ। ମତେ ଟୁଥପିକ୍ ଲଗାବାଟା ଇଜି ଲାଗଲା, ହେଥିର୍ ଲାଗି ମୁଇଁ ଟୁଥପିକ୍ ଲଗେଇଥିଲି। ତାପରେ ତାୱାରେ ଦୁହି ସାଇଡ଼୍‌ରେ ସେକିଦେମା ଟିକେ ତେଲ୍ ଦେଇକରି, ଉଲଟ ପାଲଟ କରିକରି ସିମ୍ କରିକି ସେକବେ, ଲୋ ଆଞ୍ଚରେ ସେକବେ। ତାରପରେ ରେଡି ହେଇଗଲା ଆମର ପନିର ପାତୁରି। କେନ୍ତା ଲାଗଲା ଯେ ଟ୍ରାଏ କରବେ, ବତାବେ। ମତେ ତ ଭଲ୍ ଲାଗଲା, ଗୁଟେ ଅଲଗା ପ୍ରକାରର ଟେଷ୍ଟ ଲାଗଲା। ଆଉ ଟ୍ରାଏ କରବେ, ବତାବେ। ଜୟ ଜଗନ୍ନାଥ, ଜୟ ମା ସମଲେଇ।